ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ଶ୍ରୀନାଥ ଆର୍ ଆପଣମାନେ ଦେଖୁଛନ୍ ସମ୍ବଲପୁରୀ ଗାଇଡ଼ ୟୁଟ୍ୟୁବ୍ ଚ୍ୟାନେଲ୍ର ଆଉ ଗୋଟିଏ ନୂଆ ଭିଡ଼ିଓ। ଆପଣମାନେ ଜାଣିବେ ଇ ଭିଡ଼ିଓରେ ପ୍ଲସ୍ ଟୁ ପରୀକ୍ଷା ବାତିଲ ହେବା କି ପରୀକ୍ଷା ହେବା। ଭିଡ଼ିଓକେ ଷ୍ଟାର୍ଟ କରବାର ଆଗରୁ ଯଦି ଆମର ଚ୍ୟାନେଲ୍ରେ ନୂଆ ଆସିଛନ୍ ବେଲେ ଚ୍ୟାନେଲ୍କେ ଗୋଟେ ସବସ୍କ୍ରାଇବ୍ କରୁନ୍ ଆର୍ ବେଲ୍ ବଟନ୍ ଦବେଇକରି ଅଲ୍ରେ ସେଟ୍ କରୁନ୍। ତ ଆଜି ଗୋଟେ ନୂଆ ଅପଡ଼େଟ୍ ଆସିଛି ଯେ ଜୁନ୍ 3 ତାରିଖରେ ପରୀକ୍ଷା ବାତିଲ ହେବା କି ପରୀକ୍ଷାର ଡେଟ୍ ଆସବା ଯେ ଜଣା ପଡ଼ିছে। ଯଦି ପ୍ଲସ୍ ଟୁ ସେକେଣ୍ଡ ଇୟର୍ର ପରୀକ୍ଷା ହେବା, ତାହେଲେ ଗତ 3 ବର୍ଷର ପରୀକ୍ଷା ଫଳ ହିସାବେ ରିଜଲ୍ଟଟା ଆସବା। ଯଦି ପରୀକ୍ଷା ନାଇଁ ହୁଏ ବେଲେ ଗୁଟେ କିମ୍ବା ଦୁଇଟା ସବଜେକ୍ଟକେ ନେଇକରି ପରୀକ୍ଷା ହେବା ଆର୍ ତାର୍ ହିସାବେ ରିଜଲ୍ଟଟା ଆସବା ବୋଲିକରି ଆମର୍ ଶିକ୍ଷାମନ୍ତ୍ରୀ ସମୀର ରଞ୍ଜନ ଦାସ କହିଛନ୍। ଏନ୍ତା ନୂଆ ନୂଆ ଭିଡ଼ିଓ ଦେଖବାର୍ ଲାଗି ଇହାଦେ ହିଁ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍ ଆରୁ ବେଲ୍ ବଟନ୍କେ ଦବେଇକରି ଅଲ୍ରେ ସେଟ୍ କରୁନ୍। ଆମର୍ ଚ୍ୟାନେଲ୍ରେ ଦେଖିପାରବେ ଏନ୍ତା ପ୍ଲସ୍ ଟୁ, ପ୍ଲସ୍ ଥ୍ରୀର ନୂଆ ନୂଆ ଭିଡ଼ିଓ।